ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଜିକା ବନୁଛେ ଆମର୍ ଘରେ ଗୁଡ୍ ଚକେଲ୍। ତ ଆଜିକା ଆମର୍ ତିହାର୍ ଏ, ସେଥିଲାଗି ବନଉଛେଁ ଗୁଡ୍ ଚକେଲ୍। ତ ଭିଡିଓକେ ବିଲକୁଲ ସ୍କିପ୍ ନା କରବେ, ପୁରା ଦେଖବେ। ଆଜି ଆମର୍ କାଏଁ ତିହାର୍ ଏ, କାଏଁ ହେଲା ଯେ ମୁଇଁ ଗୁଡ୍ ଚକେଲ୍ ବନଉଛେଁ, ଆପଣମାନକୁ ଡିଟେଲରେ ବତାମି। ତ ଇନୁ ଦେଖୁନ୍, ଗୁଡ୍‌କେ ଗୁଲି ଦେଇଥିଲି ପାଏନ୍ ଥି, ଆଉ କଞ୍ଚା ପାଏନ୍ ଥି, ଗରମ ପାଏନ୍ ନାଇଁ। ତ ସେଟାକେ ଅଟାରେ ଗୁଲି ଦେଲି, ଆଉ ଅଟାର ଇଟା ଗୁଡ୍ ଚକେଲ୍ ଏ। ଦେଖୁନ୍, ଏନ୍ତା ବନାସନ୍। ତ ଇଟା ବହୁତ ବଢ଼ିଆ ପୁରା ଟେଷ୍ଟି ବନସି, ଆଉ ଇଥି ନୁନ୍ ନୁନା କିଛି ଦେବାର୍ କେ ନାଇଁ ପଡ଼େ। ତ ଇନୁ ଦେଖୁନ୍, ମୋର୍ ଗୁଡ୍ ଚକେଲ୍ ହେଇ ଚଲ୍ ରେ, ପକଡ଼। ଚଲ୍। ସମକୁ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୋର୍ କବିତା ପଟେଲ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ତ ଆଜ୍ ସଣ୍ଡେ ଆଏ ଫ୍ରେଣ୍ଡସ୍। ଆଜକା ଲେଟ୍‌ରେ ଗଲେ ତୁଷାରର ଡେଡି, ତ ହେଥିର୍ ଲାଗି ଇମାନେ ଯେତେ ଜଲ୍ଦି ଗଲେ କାମ୍ ବୁତା ମାନେ ହେସି। ତ ଆଜକା 9 ବଜେ ଆଡ଼େ ଗଲେ, ତ ସବୁ କାମ୍ ଘରର୍ ବି ବାସି ଥିଲା ଯାହା, କେତନି କେତେ କପଡ଼ା ଲତା ଆଜକା କାଚିଛେଁ। ସଣ୍ଡେ ଦିନ ତ କେତେ କପଡ଼ା ବାହାରସି। ତ ସବୁ କାମ୍ କରି ସାଇଲି, ଗଧା ବୁଡ଼ା ଇଟା, ଆଉ ଲାଡୋ ଇଟା ମୋର୍ ଉଠି ଗଲାନ। ଆଉ ଏ ବେଟି, ହାଏ କହିଦେ ତ। ହାଏ। ଆଉ ଥରେ। ହାଏ। ସେ ବି ଉଠି ଗଲାନ, ଇଟାକେ ଟୋଷ୍ଟ ବିସ୍କୁଟ ଏଛେନ୍ ଖୁଆମି। ଆଉ ଆଜକା ମାନେ ସାଦା ରନ୍ଧା ବଢ଼ା କରମି କହୁଛେଁ, ଆଜକା ରବିବାର ତ ସେଥିର୍ ଲାଗି, ଉଆଁସ ବି ଆଏ, ହେଥିର୍ ଲାଗି ସାଦା ରନ୍ଧା ବଢ଼ା କରମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କାଣା ରନ୍ଧା ବଢ଼ା କରମି ଆପଣମାନେ ଦେଖବେ, ଭିଡିଓକେ ପୁରା ସ୍କିପ୍ ନାଇଁ କରବେ। ତ ଭିଡିଓ ଷ୍ଟାର୍ଟ କର୍ମା ଫିର୍। ଆଜକା ନନି ହମର ପୁରା ସକାଲୁ ଉଠିଛେ, ତାର୍ ଡେଡିକେ ଏଟା ନାସ୍ତା ପତର ନେଇ ଦଉଥିଲା, ଆପଣମାନେ ଦେଖିଛନ୍, ଚକେଲ୍ ନାସ୍ତା ଦଉଥିଲା। ତ ଇନୁ ଦେଖୁନ୍, ଆଜକା ଇଟା ମୁଇଁ ଦାଏଲ୍ ରାନ୍ଧିଛେଁ, ମୁଗ୍ ଦାଏଲ୍ ରାନ୍ଧିଛେଁ ସିମ୍ପଲ୍, ଆଉ ଦାଏଲ୍ ଭାତ୍ ହେଲାନ, ଆଉ ଇଟା କୁନ୍ଦ୍ରୁ ଭାଜି ଦଉଛେଁ, ଆଲୁ ଆଉ କୁନ୍ଦ୍ରୁ। ତ ଆଲୁ କୁନ୍ଦ୍ରୁଟା ଏଟା ପହେଲା ଦେଇଦେଲି, ଟିକେ ବାଗି ଜିରା ଆଉ କଞ୍ଚା ମିର୍ଚା ଦୁଇ ତିନିଟା ଦେଇଦେଲି, ଆଉ ମାନେ ଏଟାକେ ଦେଇଦେଲି। ତ 5-10 ମିନିଟ୍ ଏନ୍ତାଇ ମାନେ ସ୍ପିଡ୍ କରି କରି ଫ୍ଲେମ୍‌କେ ହାଇ କରି କରି ଛାଡ଼ିଦେଲି। ତ ଟିକେ ଏଟା ଇଏ ହେଲା, ଭାଜି ହେଲା, ତାର୍ ପରେ ଯାଇକରି ନୁନ୍ ହଲ୍ଦି ଦେଲି। ଆଉ ଇନୁ ଦେଖୁନ୍, ଏଟା କୁନ୍ଦ୍ରୁଟା ମୋର୍ ଭାଜି ହଉଛେ। ଆଉ ଇଟା ଆଉ ଟିକେ ହେବା, ଆଉ ଏତ୍କି ବତରେ ଇଟା ଦେଖୁନ୍, ଆଉ ଟିକେ ହେବା, ତାର୍ ପରେ ଏଟାକେ ମୁଇଁ ବନ୍ଦ କରିଦେମି। ତ ନିନି ହମର୍ ଉଠିଗଲାନ ଆଜକା, ଆଉ ପୁରା ପିଚକାଟ କରୁଛେ। ସେ ତାର୍ ଝୁମରା ପୁରା ନାହିଁ, ହେଥିର୍ ଲାଗି ଇଏ କରୁଛେ। ଜଲ୍ଦି ନୁ ତାକେ ମୁଇଁ ଖୁଏଇ ଖୁଆ କରି ଆଜକା ଶୁଏଇଦେମି। ତ ଇନୁ ଦେଖୁନ୍, ଇଟା ଦୁଇପହରର୍ ଖାନା ମୋର୍, ଭାତ୍, ଦାଏଲ୍ ଆଉ କୁନ୍ଦ୍ରୁ ଭଜା। ଆଜକା ଆଉ କିଛି ନାଇଁ ରାନ୍ଧିନ, ତୁନ୍ ଶାଗ୍ ବି ନାଇନ, ଠିକ୍ ସରିଗଲାନ। ହେଥିର୍ ଲାଗି ନାଇଁ ରାନ୍ଧି କିଛି। ଆଉ ଆଜକା ତିହାର୍ ଏ, ହେଥିର୍ ଲାଗି ଉଆଁସ ବି ଆଏ, ହେଥିର୍ ଲାଗି ନନଭେଜ୍ କିଛି ନାଇଁ ଖାଇ। ତ ଇନୁ ଦେଖୁନ୍, ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ଆଉ ଇଟା କପଡ଼ା ଲତା ମାନେ ଆଜକା ମୁଇଁ ଡଲେ ପୁରା କାଚିଥିଲି କେତନି କେତେ। ତ ଖରା ଟିକେ କରୁଥିଲା, ତ ଏନ୍ତେଇ ତ ହେଲାନ ପୁରା ମାନେ 8-10 ଦିନ ବାଗିର୍ ଏନ୍ତା ଝିପିର୍ ଝିପିର୍ ପାଏନ୍ ବର୍ଷୁଛେ, କେଭେ ଟିକେ ବାଗିର୍ ଖରା କରୁଛେ ତ କରୁଛେ, ନାଇଁ ହେଲେ ବିଲକୁଲ ନାଇଁ କରବାର୍। ତ ଏଟା ସବୁ କପଡ଼ା ମାନେ ଯେନ୍ ସମ୍ବଲପୁରୀ ଡେରେ ବି ପିନ୍ଧିଥିଲୁ, ସମ୍ବଲପୁରୀ କପଡ଼ା ମାନେ ସବୁ ଥିଲାନ, ନାଇଁ କାଚିଥାଇ, ତ ଏଟାକେ କାଚିଦେଲି। ଆଉ ଆଇରନ୍ କରବାର୍ କେ ବି ପଡ଼ବା ଅଧାକେ, ତ ଆଜକା ଆଇରନ୍ ନାଇଁ କରେ, ରାନ୍ଧବାର୍ ଅଛେ। ତ ଇନୁ ଦେଖୁନ୍, ସବୁ କପଡ଼ା ମାନକେ ଏଟା ମୁଇଁ ଚଉତି ଚଉତା କରି ରଖି ଦଉଛେଁ। ତ ନିନି ହମର୍ ଏଟା ତାର୍ ସିଲେଟ୍ ଧରିଛେ ଆଉ ପେନସିଲ୍ ଏଟାକେ ଲେଖୁଛେ ଆଉ ବଇଛେ ଏନୁ। ସେ ଖାଏଲାନ, ତାକେ ଟୋଷ୍ଟ ବିସ୍କୁଟ ଖୁଆଲିନ। ଆଉ ତୁଷାର ଯାଇଛେ ଆଜକା ଆମର୍ ପୁରୁଣା ଘରକେ, ବଡ଼ ବଜାରେ ଯେନ୍ଟା ଅଛେ, ସମ୍ବଲପୁର ବଡ଼ ବଜାରେ। ତ ସେନୁ ତାର୍ ସାଙ୍ଗମାନେ ଅଛନ୍, ସେନୁ ଖେଲବା। ଆଉ ଆମର୍ ଦୁକାନ ଏରିଆରେ ବି ତାର୍ ସାଙ୍ଗମାନେ ଅଛନ୍, ସେନୁ ଖେଲବା। ସେଥିଲାଗି ଆଜ୍ ସଣ୍ଡେ ଏ, ଛୁଟି ଏ, ତ ସେ ଯାଇଛେ ସେନକେ ଖେଲି। ତ ଆଜକା ଆଉ କିଛି ଉପର ବେଲେ ନାସ୍ତା ନୁସ୍ତି ନାଇଁ ବନେଇନ, ଲାଡୁକେ ଟୋଷ୍ଟ ବିସ୍କୁଟ ଖୁଏଇଦେଲି ଆଉ ମୁଇଁ ମୁଢ଼ି ମିକ୍ସଚର୍ ଟିକେ ଖାଇ ଦେଇଛେଁ। ଆଉ ଇନୁ ଦେଖୁନ୍, ଇଟା କପଡ଼ା କପଡ଼ି ମୋର୍ ଚଉଦବାଟା କେତେବେଲେ ନାଇଁ ସରବାର୍। ତ ଇଟା ରିଲ୍ସ ଗୁଟେ ବନାଲି, ହେଥିର୍ ଲାଗି ଇଟା ଇଏକେ ପିନ୍ଧିଦେଲି ସୁଟ୍‌କେ, ଆଉ କେତେ ଫେର୍ ଚେଞ୍ଜ କରମି କହେଲି ନା, ଆଉ ଥାଉ କହେଲି। ଆଉ ଏଥିନ ମୋର୍ ଟାଇମ୍ ପାହିଗଲା, ରିଲ୍ସ ବନାବାର୍ ଚକରେ ପୁରା ଅଧା ଘଣ୍ଟା ଘଣ୍ଟେ ପଲେଇଗଲା। ତ ଇନୁ ଦେଖୁନ୍, ଇଟା ମୁଇଁ ଅଟାକେ, ଇଟା ନାଇଁ ଅଟା, ସରି, ତେଲ୍ ଆମର୍ ଦୁକାନେ ଏଟା ଫାଟି ଯାଇଥିଲା, ମାନେ ଦୁଇ ପ୍ୟାକେଟ୍ ତେଲ୍ ଫେର୍ ଆଜି ଆନିଥିଲେ ଏଟା ଦୁଇପହରେ। ତ ସୁରସୋ ତେଲ୍ ଏ, ତ ଟିକେ ଟିକେ ଫାଟି କରି ଏଟା 100 ଗ୍ରାମ ବାଗିର୍ ପଡ଼ି ଯାଇଛେ। ତ ଜରିଥି ଏଟା ନେଇକରି ଆନି ଆନିଥିଲେ, ତ ମୋର୍ନୁ ବି ଟିକେ ଇଟା ପଡ଼ିଗଲାନ। ତ ଟିଫିନ୍ ଗୁଟେ ଥି ଭରି ଦେଉଛେଁ, ଆଉ ଟିକେ ହେଟା ପଡ଼ିଯିବା ବେଲେ ଗଲା। ଆଉ ଏଟା ମୋର୍ ନାନୀ ଫୋନ୍ କରିଥିଲା ବେଲେ ମୁଇଁ ତାର୍ ସାଙ୍ଗେ ଏଟା କଥା ଲାଗୁଥିଲି, ବ୍ଲୁଟୁଥ୍ ଲଗେଇ ଦେଇଛେଁ କାନେ, ଆଉ କଥା ଲାଗୁଥିଲି। ଆଉ ଏଟା ଇଏ କରିଛେଁ, ପୁରା ଟେନସନ୍ ଏ। ସବୁ ଦେଲେ କାଏଁ ମୂଷା ଗୁଟେ ହେଇଯାଇଛେ ଦୁକାନେ ଯେ ସବୁଆଡ଼େ ସବୁ ଜିନିଷ୍ କେ କାଟି କଟା କରି ଥୁଇ ଦଉଛେ, ଯେତେ ଔଷଧ ଦେଲେ ବି ଖାଏବାର୍ ନାଇଁ, କିଛି ନାଇଁ। ତ ଇନୁ ଦେଖୁନ୍, ଏଟା ତେଲ୍ କେ ମୁଇଁ କାଟି କରି ଟିଫିନ୍ ଗୁଟେ ଥି ଭରି ଦଉଛେଁ। ତ ଫ୍ରେଣ୍ଡସ୍, ଯେନ୍ ତିହାର୍ ର ବାରେ ଥି କହୁଥିଲି, ଆଜକା ହରେଲି ତିହାର୍ କହେସନ୍। ଆଉ ଏଟା ଶ୍ରାବଣ ମାସେ 15 ଦିନ୍ ଯେନ୍ ହେସି, ତ ଉଆଁସ୍ ଯେନ୍ ହେସି, 15 ଦିନ୍, 15 ନମ୍ବର ଦିନେ ଯେନ୍ ଉଆଁସ୍ ହେସି, ତାପରେ ହେ ଦିନ ହେସି ହରେଲି ତିହାର୍। ଆମର୍ ଅଘରିଆ ଜାତି ମାନକର୍, ଆମେ ଅଘରିଆ ଜାତି ଆଉଁ, ତ ଆମର୍ ଜାତି ମାନକର୍ ଇଟା ଫେମସ୍ ତିହାର୍ ଏ। ତ ଇଥି ମାନେ ଚାଷ୍ କାମ୍ କରବାର୍ ଯେତେ ସାମାନ୍ ଥିସି, ମାନେ ଯେତେ ଜିନିଷ୍ ପତର୍ ଥିସି, ଯେନ୍ତା କି ଦା ହେଲା, ଟଙ୍ଗେର୍ ହେଲା, ନଙ୍ଗଲ୍ ହେଲା, ରଫା ହେଲା, ଗଏଁତି ହେଲା, କୁରାଢ଼ି ହେଲା, ଆଉ କାଁ କାଁଟା କହେସନ୍ ସମ୍ବଲପୁରୀ ଥି ମୁଇଁ ନାଇଁ ଜାନି। ତ ଏଟା ସବୁ ଜିନିଷ୍ କେ, ଟୋଟାଲ୍ ସବୁ ଜିନିଷ୍ କେ ଧୁଇ କରି ବନ୍ଧୁ ଆନସନ୍, ଆଉ ସେଟା ଗୁଟେ ଜାଗାରେ ରଖସନ୍, ଆଉ ହେଟା ଚାଉଲ୍ ପିସାନ୍ ର ହେଟା ଗୁଲି କରି ହାତ୍ ଥି ତାକେ ଇଏ କରସନ୍, ଚପକାସନ୍ ହାତେ, ଆଉ ସିନ୍ଦୁର ମଖେଇ କରି ପୁରା ଅଗରବତୀ ପୁରା ଇଏ କରି କରି ଏନ୍ତା ଗୁଡ଼୍ ର ଚକେଲ୍ ବନାସନ୍ ସାତଟା ପହେଲା, ଆଉ ସେଟାକେ ପୂଜା କରସନ୍। ଆଉ ମାନେ ଏନ୍ତା ପୂଜା କରସନ୍। ଆଉ ବାହାରେ ନଙ୍ଗଲ୍ ଆଉ ଇଟା ମାନକେ ବାହାରେ ହେଟା ଥୁଇସନ୍। ଆଉ ଯେନ୍ଟା ଭିତରକେ, ଘର୍ ଭିତରକେ ଆନି ନାଇଁ ବନେ, ଦୁଆର୍ ର ତରାନ ଏନ୍ତା ଥୁଇସନ୍ ଆଉ ସବୁକେ ପୁରା ପୂଜା କରସନ୍। ତ ଆମର୍ ଜାତି ମାନକର୍ ହେଟା ତିହାର୍ ଏ, ହରେଲି ତିହାର୍ କହେସନ୍। ଆପଣ ମାନେ ଯେନ୍ ମାନେ ଅଘରିଆନ୍ ଭିଡିଓ କେ ଦେଖୁଛନ୍, ସେମାନେ ଜାନୁଥିବେ ତିହାର୍ ର ବାରେ ଥି, ତ ଆଉ ବତାବାର୍ କେ ନାଇଁ ପଡ଼େ। ତ ଛତିଶଗଡ଼େ ପୁରା ବେଶୀ ମାନସନ୍, ଓଡ଼ିଶାରେ ବି ମାନସନ୍, ଲେକିନ୍ ଛତିଶଗଡ଼େ ଆଉ ବେଶୀ ମାନସନ୍। ତ ଏଟା ଆମର୍ ତିହାର୍ ଏ। ତ ଆମେ ଇନୁ ଟାଉନ୍ ରେ ରହୁଛୁଁ, ତ ଇନୁ ତ ହେ ସବୁ ଜିନିଷ୍ ନାଇଁ ନ ଆମର୍ ପାଖେ, ଆମେ ଚାଷ୍ ନାଇଁ କରୁଁ। ତ ଆମର୍ ତିହାର୍ ଟା ତ ଆମର୍ ପରମ୍ପରାଟା ଆମେ ଭୁଲି ନାଇଁ ପାରୁଁ, ସେଥିଲାଗି ସେ ସବୁ ଜିନିଷ୍ ନାଇଁ କଲେ ବି, ସୋଜ୍ ନର୍ମାଲି ଏନ୍ତା ମାନେ ଲକ୍ଷ୍ମୀ ଭଗବାନ୍ କେ ପୂଜା ପାଠ୍ ମୁଇଁ କରିଦେସି। ସକାଲୁ ଉଠିକରି ଏଟା ଗାଧି ପୁଡ଼ି କରି ଏଟା ଆସିକରି ଆଉ ଚକେଲ୍ ହେଟା ଯେନ୍ ଖାନା ପିନା ଯେନ୍ଟା ସୋର୍ ପଡ଼ି ଯାଏସି, ତ ହେଥିର୍ ଲାଗି ହେଟା ଗୁଡ଼୍ ଚକେଲ୍ କେ ବନେଇଦେଲି। ତ ଭିଡିଓ କେ କେନୁ ଦେଖୁଛନ୍ ଆପଣ ମାନେ, ଜାନିଛନ୍ କେଁ ହରେଲି ତିହାର୍ ର ବାରେ ଥି, କମେଣ୍ଟ କରି କରି ବତାବେ। ତ ଇନୁ ଦେଖୁନ୍, ଇଟା ଅଟା ମୁଇଁ ଇଟା ରାତିର ଲାଗିରେ ଚିଟକି ଦେଲି ଇଟା ଅଟାକେ। ଆଉ ଇନୁ ଇଟା ମେଥି ଦେଇକରି, କସ୍ତୁରୀ ମେଥି ପତର୍ ଦେଇକରି ଆଜକା ମୁଇଁ ଅଟାକେ ଚିଟକୁଛେଁ। ତ ଜୁଆନି ବି ଦେସନ୍, କଲା ଜିରା ବି ଦେସନ୍, ତ ସେ ସବୁ ଜିନିଷ୍ ନାଇଁ ଦେଇ ଖାଲି କସ୍ତୁରୀ ମେଥି ଦେଇକରି ଚିଟକି ଦେଇଛେଁ। ଇଥିର୍ ପରାଠା ବନାମି, ପୁରା ବହୁତ୍ ଟେଷ୍ଟି ଲାଗ୍ସି। ଏନ୍ତେ ଇ ଚଟନୀରେ ବି ଖାଇ ହେଇଯାଏସି, ତେଲ୍ ଦେଇକରି ଏନ୍ତା ପରାଠା ବନେଇଦେଲେ। ତ ପୁରା ସବୁଦିନ ପରାଠା ନାଇଁ ବନାଏ, ଲେକିନ୍ ପ୍ରାୟ ବନାସି ଏନ୍ତା। ଚିପ୍, ଚିପ୍ ନାଇଁ କହନ୍, ଚିପ୍ସ କହେସନ୍। କହିଦେ ଚିପ୍ସ। ଆଉ ଗାଇସ୍ ମାନେ ଦେଖୁଛନ୍ ତତେ, ହ୍ୟାଲୋ ଗାଇସ୍ କହିଦେ ଟିକେ। ହାଏ। ଆଉ ଥରେ। ହାଏ। ଆଉ ଥରେ। ହାଏ। ଆଉ ଥରେ। ହାଏ। ଇ ବାକୁ, ସରିଗଲା ନା ତୋର ଚିପ୍ସ? ଆଉ ନେବୁ? ହେଁ? ଆଉ ନାଇଁ, ରୁଟି ଖାଇବୁ, ହେଁ? ଇଟା କାହାର ପାଠ ଏ ରେ? ଭୈୟାଟା। ତୁଇ ପଢୁଛୁ? ଆଇଲେ ପିଟବା ତତେ ଭୈୟା। ଡିଲିଟ୍ କରିଦେ ତ ହେଟା ଟିକେ। ଡିଲିଟ୍ କରିଦେ, ଡିଲିଟ୍। ହଁ ରେ, ଡିଲିଟ୍ କରସି ରେ ଆମର୍ ଲାଡୁ। ହଁ, ହେଲା, ପାଠ ନାଇଁ ପଢନ, ଖାଇଦେ, ଚିପ୍ସ ଖାଇଦେ, ଫେର୍ ପଢବୁ, ହେଁ? ଦେଖ, ଇଆଡ଼େ ଦେଖ ତ। ହଁ। ତ ଇନୁ ଦେଖୁନ୍, ମୋର୍ ଗ୍ୟାସ୍ ପଙ୍ଖାକେ ଚଲେଇଦେଲି, ଗ୍ୟାସ୍ ହେଇଯାଏସି ସବୁଆଡ଼େ। ତ ଇନୁ ଏଟା ବନେଇ ଦଉଛେଁ ପରାଠାକେ। ଆଉ ନିନିକେ ଆମର୍ ଅଟା ଢିଣା ଗୁଟେ ଦେଇ ଦେଇଛେଁ ବେଲେ ସେଟା ସେ ଖେଲୁଛେ ଆଉ ତାର୍ ଟେଡିକେ ହେଟା ଆନି ପକେଇଛେ, ତାକେ ବି ପାଖେ ରଖିଛେ ଆଉ ତାକେ ବି କାଣା କାଣା ଖାଇବାର୍ ଲାଗି ହେଟା ଦଉଥିସି ଆଉ ପାଖେ ବସେଇଛେ। ଆଉ ଏଟା ଖେଲୁଛେ ତାର୍ ସେ ସିଲେଟ୍କେ ଧରି କରି। ତ ଏଟା ସେ ପେନସିଲ୍ ବାଲା ଯେନ୍, ଆଉ ଇଟା ମାନେ ଏଥି ବ୍ୟାଟେରୀ ଲାଗିଛେ, ତ ଏଟାକେ ଡିଲିଟ୍ ହେସି ହେଟା। ଲେଖ୍ବେ ଯାହା ଛୁଆମାନେ ଗାର୍ବେ, ତାର୍ ପରେ ହେଟା ଡିଲିଟ୍ ହେସି। ତ ଇନୁ ଦେଖୁନ୍, ମୋର୍ ପରାଠାକେ ମୁଇଁ ବନେଇ ଦଉଛେଁ। ତ ଆଜକା ମୋର୍ ଦେଢ଼ ଶାଶ୍ ଘରେ, ମୋର୍ ନାନୀ ଘରେ ବହୁତ୍ ଦିନ୍ ପରେ ମୋର୍ ସାଙ୍ଗେ କଥା ଲାଗଲେ। ତ ତାଙ୍କର୍ ସାଙ୍ଗେ କଥା ଲାଗି ବହୁତ୍ ଭଲ୍ ଲାଗଲା। ଏଟା କାନେ ବ୍ଲୁଟୁଥ୍ ଲଗେଇ ଦେଇଥିଲି ଆଉ କଥା ଲାଗୁଥିଲି। ଆଉ ଏଟା କହୁଥାନ୍ କି ଭିଡିଓ ମାନେ ଦେଖୁଛୁଁ, ଭଲ୍ ଇଏ କରୁଛ, ସବୁବେଲେ ଦେଖୁଥିସୁଁ କହିକରି ହେଟା କହୁଥାନ୍। ଆଉ ଏନ୍ତା ଭଲ ମନ୍ଦ ହେଟା କଥା ଲାଗୁଥିଲୁ। ନାନୀକେ ମୁଇଁ କହୁଥିଲି ରକ୍ଷାବନ୍ଧନ ଥି ଆସ୍ବ କହିକରି, ବେଲେ ହେଟା ହଁ କହୁଥିଲେ। ତ ଆଉ ଇଟା ତୁଷାର ବି ଆଏଜ୍ ନାଇନ, ତ ଲାଡୁ ଏଟା ଆମର୍ ଏକ୍ଲା ହେଇଯାଇଛେ, ନାଇଁ ହେଲେ ତୁଷାର ସାଙ୍ଗେ ବି ଘାଏ ଅଧେ ଖେଲ୍ସି ଆଉ ଘର୍ ଭିତରେ ଏଟା ଟିଭି ଦେଖୁଥିସି। ତ ଆଏଜ୍ କା ଇନୁ ବଇଛେ ନ ରନ୍ଧା ଘରେ ମୋର୍। ଆଉ ଇଟା ବନେଇ ଦଉଛେଁ ପରଠା ବନେ ଗୁଡ଼ାଦୁ, ବେଲେ ସଖାଲେ ବି ନାସ୍ତା କରି କରି ଇଟା ଯିବେ ଆଉ ଏଛେନ୍ ବି ଖାଏବେ। ସବୁଦିନ ହେଲେ ମାନେ ଚକେଲ୍ ଚକଲା ଉପମା ଉପମି ହେଲେ କେତେ ସବୁଦିନ ଖାଉଥିବେ? କେବେ କେବେ ଏନ୍ତା ପରଠା ପୁରଠି ଖାଏଲେ ହେଲେ ଠିକ୍ ଲାଗ୍ସି। ଆଉ ଉପମାକେ ତୁଷାର ଡେଡି ବେଶୀ ପସନ୍ଦ ନାଇଁ କରନ୍। ତ ସେ ଚୁଡ଼ାଟା ଆମର୍ ଦୁକାନେ ପୁରା ତେଲ୍ ହେଇଯାଇଛେ। ତ ହେତ୍କି ଚୁଡ଼ାକେ ମୁଇଁ କାଁ କର୍ମି କହିକରି ମତେ ଟେନସନ୍ ଧରିଦେଲା ନା। ଉପମା ଯେ ମାନେ ପସନ୍ଦ କରନ୍ ନାଇଁ, ଏକ୍ଲା ଜନେ ମୁଇଁ କେତେକେ ଖାଏମି? ତ ଇନୁ ଦେଖୁନ୍ ଇଟା। ଆଉ ମିଲ୍ ମେକର୍‌କେ ବୁତରେଇ ଦେଇଛେଁ, ଆଉ ମିଲ୍ ମେକର୍‌ର ଏଟା ତରକାରୀ ବନାମି। ତ ପହେଲାନୁ ହେଟାକେ ଗରମ ପାନି ଥି ବୁତରେଇ ଦେଇଥିଲି। ତ ଇନୁ ଦେଖୁନ୍, ମୋର୍ ପରଠା ବନା ସଇଲାନ। ତ ଏଛେନ୍ ମୁଇଁ ରାନ୍ଧମି, ଖାଲି ଆଲୁ ବାଲା କିଛି ନାଇଁ ଦିଏନ, ସୁଜ୍ ପ୍ଲେନ୍ ମିଲ୍ ମେକର୍‌କେ ରାନ୍ଧିଦେମି। ସବଜି ପତର୍ ତ ହେନ୍ତା ଠିକ୍ ସରିଯାଇଛେ ବି, ଆଉ ଭାବଲି ବହୁତ ଦିନ ତ ନି ହେ ଖାଉଁ, ମିଲ୍ ମେକର୍‌କେ ଦିନେ ଅଧେ ରାନ୍ଧି ଦେଖ୍ସି ତ କହେଲି ଆଜକା। ଆଉ ଇନୁ ଦେଖୁନ୍, ପିଆଜକେ ଚପର୍ ଥି ଦୁଇଟା ପିଆଜକେ କାଟି ନେଇଛେଁ ଆଉ ଚପ୍ କରି ନେଇଛେଁ। ଆଉ ଇଟା ଦେଖୁନ୍, ତେଲ୍ ଗରମ ହେଲା ତ ଟିକେ ବାଗିର୍ ଜିରା ଫୁଟନ୍ ଦେଇଦେଲି, ମିର୍ଚା ମିର୍ଚି ନାଇଁ ଦେଇନ। ଆଉ ଏଟାକେ ପିଆଜକେ ଦେଇଦେଲି, ତ ପିଆଜଟା ଟିକେ ଭାଜି ହେଲା। ତାର୍ ପରେ ଇଟା ମିଲ୍ ମେକର୍ ଆମର୍ ନିନି ମାଗୁଥିଲା ତ ଗୁଟେ ଏଟା ଖୁଏଇ ଦଉଥିଲି। ତାର୍ ପରେ ମିଲ୍ ମେକର୍‌କେ ଇଟା ପିଆଜରେ ହିଁ ଭାଜି ଦେମି। ମୁଇଁ ପହେଲାନୁ ଭାଜି କରି ନାଇଁ ଉଲଚେଁ। ଆଉ ହେନ୍ତା ଥି ବେଶୀ ତେଲ୍ ଲାଗ୍ସି, ଆଉ ତୁନେ ବେଶୀ କେତେ ତେଲ୍ ତେଲ୍ ହେଲେ ଖାଏଲେ ସବୁଦିନ ଭଲ୍ ନାଇଁସେ, ସେଥିର୍ଲାଗି। ତ ଇନୁ ଦେଖୁନ୍, ଇଟା ପିଆଜ୍ ସାଙ୍ଗେ ହିଁ ଭାଜ୍ମି ତ ପୁରା ଭାଜି ହେଇଯାଏସି, ଏନ୍ତା ଲାଲ୍ ହେଇକରି ଭାଜି ହେଇଯାଏସି। ଆଉ ଏନ୍ତେ ମୁଇଁ ବନାସି, ଆଉ ବହୁତ ବଢ଼ିଆ ଲାଗ୍ସି ଏନ୍ତା ବନାଲେ। ଇଟା ସିମ୍ପଲ୍ କମ୍ ମସଲାର। ଆଉ ଆଜକା ମାନେ ଅଦା, ଲେସୁନ୍ ଆଉ ଜିରା ମିର୍ଚା ଟିକେ ବାକି ବାଟିଥିଲେ ବି ହେଇଥିତା, ଲେକିନ୍ ନାଇଁ ବାଟ୍ଲି ନ, ଏକଦମ୍ ଟିକେ ବାକି କେତେ ବାଟ୍ମି କହିକରି ଏଟା କଧରେଇ ଦେଲି। ଏନ୍ତେ ବିନା ହେ ବାଟ୍ଲା ମସଲାର ଏନ୍ତା ଗୁଣ୍ଡ ମସଲା ମାନକର୍ ମାନେ ଦେମି। ତ ଇଥି ସେ ଚିଙ୍ଗ୍ସର ଗୁଟେ ପାସ୍ତା ମସଲା ଆଏସି, ହେଟା ଦେଲେ କିନି ଆଉ ଟେଷ୍ଟି ଲାଗ୍ସି। ତ ସେ ମସଲା ସରି ଯାଇଥିଲା ମୋର୍ନୁ। ତ ଇନୁ ଦେଖୁନ୍, ଇଟା ମୁଇଁ ଦେଇଦେଲି ମିଟ୍ ମସଲା ଟିକେ, ସରି, ହଲ୍ଦି ଟିକେ ଦେଇଦେଲି ଆଉ କାଶ୍ମୀରୀ କଲର୍ ମିର୍ଚା ଟିକେ ଇଟା ଦେଇ ଦଉଛେଁ। ଭାଜି ହେଲା ତାର୍ ପରେ ଆଉ ଇଟାକେ ଦେଇକରି ଏଛେନ୍ ଟିକେ ଆଉ ଭାଜ୍ମି। ଆଉ ଇଆଡ଼େ ଇଲେକ୍ଟ୍ରିକ୍ ମଗ୍‌ରେ ମୋର୍ ପାନିକେ ବସେଇ ଦେଇଛେଁ ଗରମ୍ କରବାର୍ ଲାଗି, ଇଥି ଦେମି ସେଥିର୍ ଲାଗି। ତ ସେଟା ଗରମ୍ ହଉଛେ। ତ ନିନି ଇନୁ ଉତରିଲା ନ ଘାଏ, ସେ ଟିଭିରେ ବ୍ରେକ୍ ଆଇଛେ, ତ ସେଟା ସେ ଶୁନଲା ଆଉ ହେଟା ଦେଖବାର୍ ଲାଗି ଘାଏ ଯାଇଛେ। ଟିଭିକେ ଯା ଦେଖବୁ କହିକରି ହେଟା କହେଲି ବେଲେ ଯାଇଛେ। ତ ଇନୁ ଦେଖୁନ୍, ଏଟା ଟମାଟର୍ ଗୁଟେ କାଟିଥିଲି, ଆଉ ଟମାଟର୍‌କେ ଏଟା ମଝିରେ ଦେଇଦେଲି, ଆଉ ଟିକେ ବାଗିର୍ ଏଟା ନୁନ୍ ଦେଇଦେମି। ତ ତାର୍ ପରେ ଏଟା ଟମାଟର୍ ବି ସିଝିଯିବା ଆଉ ଇ ବରି ମାନକେ ବି ନୁନ୍‌ଟା ଭେଦି ଯିବା। ତ ହେନ୍ତା ଦେଇଦେମି। ଆଉ ଏଥିରେ କେତେ ପ୍ରକାରର୍ ଅଣ୍ଡା ଦେଇକରି ବି ବନସି ମିଲ୍ ମେକର୍, ପୁରା କେତେ ପ୍ରକାରର୍ ବନସି। ସବୁବେଲେ ମୁଇଁ ବନାସି ଅଲଗା ଅଲଗାଟା, ଲେକିନ୍ ଝୋଲ୍ ତୁନ୍‌ଟା ଏନ୍ତା ଟିକେ କମ୍ ମସଲା ବାଲାର ବନଉଛେଁ ଆଜକା। କେତେ ଭେରାଇଟିର ବନସି। ଏଟା ଗ୍ରାଇଣ୍ଡରରେ ମାନେ ବୁତରେଇ କରି, ଗ୍ରାଇଣ୍ଡରରେ ବାଟି କରି, ଆଉ ସେଥି ଅଣ୍ଡା ଦୁଇଟା ଦେଇ ଫେଣ୍ଟି କରି ଏଟା ହେନ୍ତା ଇଏ କରି କରି ବି ବନାସନ୍। ହେଥିର ରେସିପି ମୁଇଁ କେନ୍ ଦିନ ଆପଣମାନଙ୍କୁ ସେୟାର କରମି। ହେଟା ବି ମାନେ ତାର୍ ପହେଲା ବନେଇଥିଲି, ବହୁତ ପୁରା ଟେଷ୍ଟି ଲାଗୁଥିଲା, ବହୁତ ବଢ଼ିଆ ବନସି। ତ ଇନୁ ଦେଖୁନ୍, ଇଟା ମୋର୍ ଟମାଟରଟା ହେଲାନ, ତାକେ ଟିକେ ଇଏ କରି ଦଉଛେଁ। ଟମାଟର ମାନେ ତ ଇଏ ହେବାର୍ ନାଇଁ, ସିଝବାର୍ ନାଇଁ, ଆଜକାଲି ଟମାଟର ଯେନ୍ ଆଉଛେ। ତ ଇଟା ହେଲା ପରେ ଆଉ ଘାଏ ଇଟାକେ ଭାଜି ଦେମି ଟିକେ, ଏନ୍ତା ମାନେ ମିଡ଼ିୟମ୍ ଆଁଚ୍ ଥି ଟିକେ ଲାଗ୍ସି ଇଟା ଭାଜବାର୍ କେ। ଯେତେ ମାନେ ଭାଜଲେ କି ହେଟା ବରିଟା ଭାଜି ହେଲେ ବହୁତ ବଢ଼ିଆ ଲାଗ୍ସି। ଆଉ ପହେଲାନୁ ଭାଜି ଦେଲେ ବି ହେଇଥିତା, ଲେକିନ୍ ତେଲ୍ ଲାଗିର୍ ବୋଲି ମୁଇଁ ନାଇଁ ଭାଜିନ। ତ ଇନୁ ମୁଇଁ ପାସ୍ତା ମସଲାକେ ଅଲଗ୍ ସେ ରଖିଥିସି, ଡବା ଗୁଟେ ଥି ଏନ୍ତା ମସଲା ମାନେ ରଖିଥିସି। ତ ହେଟା ଖୁଜୁଥିଲି ତ ମିଲୁ ନାଇଁ ଥାଇ, ସରି ଯାଇଥିଲା ଲାଗୁଛେ, ଦୁକାନୁ ନାଇଁ ଆନି। ତ ଏଟା ଢୁଁଡ଼େଇ ହଉଥିଲି ନ, ନାଇଁ ମିଲଲା ମତେ। ତ ଇନୁ ଇଟା ଟିକେ ବାଗିର୍ ଏଟା ବରିଟା ଟିକେ ଭାଜି ହେଲାନ, ଏଥି ନୁନ୍ ହଲ୍ଦି ସବୁ ଦେଇଛେଁ। ତ ଇଟା ନିନିକେ ଆମର୍ ଟିକେ ବାଗିର୍ ଏଟା ଦେଇ ଦଉଛେଁ, ତ ଟିକେ ଖାଉଥିବା ସେ, ଆଉ ବିଜି ଥିବା। ତାର୍ ପରେ ବାକି ଇଆଡ଼େ ମୁଇଁ ରାନ୍ଧମି। ତ ମୋର୍ ନାନୀ ମାନେ ବି ସମସ୍ତେ ଆଜି ଫୋନ୍ କରିଥିଲେ, ପଚରଉଥିଲେ କି ହରେଲି ତିହାର୍ ମନାଲ, କେନ୍ତା କଲ କହିକରି। ବେଲେ ଏଟା ମୁଇଁ ମାନେ ପୂଜା ପାଠ୍ ଏନ୍ତା ତ କଲୁଁ, ଆଉ ଆମର୍ ଇନୁ କାଏଁ ଚାଷ୍ କର୍ମୁ ଯେ, କାଏଁ ସାମାନ୍ ପତର୍ ଅଛେ ଯେ ହେନ୍ତା ଧୁଇ କରି ଇଏ କର୍ମୁ, ହେଟା ତାକୁ କହୁଥିଲି। ଲେକିନ୍ ଗୁଡ଼୍ ଚକେଲ୍ ବନାଲୁ, ଖାଏଲୁ କହିକରି ଏଟା ବତଉଥିଲି। ଆଉ ଯେନର୍ ପରମ୍ପରା, ଯେନ୍ ଦିନର୍ ସେ ଖାନା ପିନାଟା ପୁରା ସୋର୍ ପଡ଼୍ସି, ତ ହେଟା ବନେଇକରି ଖାଏସୁଁ। ଆଉ ସବୁବେଲେ ତ ହେନ୍ତେ ମାନେ ଗାଁ ଗହଲିରେ ଥିଲେ ଏଛେନ୍ ପୁରା କରିଥିତୁଁ, ହେନ୍ତା ତ ନାଇଁ କରି ହେଥିର୍ ଲାଗି। ତ ଇନୁ ଦେଖୁନ୍, ଏଟା ମୁଇଁ ଦେଇଦେଲି ଏଛେନ୍କା ସେ ମିଟ୍ ମସଲା ଟିକେ ଆଉ ଗରମ ମସଲା ଟିକେ ବାକି ଦେଇଦେଲି ଇଥି। ଆଉ ଇଟାକେ ଟିକେ ଆଉ ଭାଜି ଦେମି, ଆଉ ଟିକେ ପାଏନ୍ ଦେଇଦେମି ଇଥି। ତାର୍ ପରେ ଇଟା ଫୁଟ୍ବା ଟିକେ 5-10 ମିନିଟ୍। ତାପରେ ଦେଖୁନ୍, ଏଟା ଗରମ ପାନିଟା ଦେଇଦେଲି, ମାନେ 5 ମିନିଟ୍ ବାଗିର୍ ଫୁଟ୍ବା। ତାର୍ ପରେ ଏଟା ସବଜିଟା ହେଇଯିବା ରେଡି। ପରଠା ବି ମୋର୍ ବନଲାନ। ଆଉ ଏଟା 9:30 ବଜେ ଆଡ଼େ ଆଏ, ଗରମ ଗରମ ଖାଇବେ କହିକରି 9:30 ବଜେ ଆଡ଼େ ଏଟା ବନେଇ ଦଉଥିଲି। ତ ଇଟା ଦେଖୁନ୍, ମୋର୍ ଖାନା ପିନାଟା ଇଟା ଏଥର ହେଲାନ ରେଡି। ଆଉ ଟିକେ ଖାଲି ଲାଗ୍ବା ଇଟା ଫୁଟବାର୍ କେ 5-10 ମିନିଟ୍ ଟାଇମ୍ ଲାଗ୍ବା। ଆଉ ପାଏନ୍ ତ କେତେ ବର୍ଷୁଛେ ନ ଆଉ ଛାଡୁଛେ, ତ ଇମାନେ ପାନି ବର୍ଷାରେ କେନ୍ତା କରି ଆସ୍ବେ ଯେ କି ଜାନେ। ଆଉ ଛୁଆଟା ମୋର୍ ରେନିକୋଟ୍ ବି ନାଇଁ ନେଇ, ତ ଇନୁ ପାଏନ୍ଟା ମତେ କମ୍ ଲାଗ୍ଲା ତ ଆଉ ଟିକେ ପାନି ଦେଇଦେଲି। ଆଉ ଲାଡୁକେ ମୁଇଁ ଏଛେନ୍ ଯାଉଛେଁ, ମୁଇଁ ଖାନା ଖୁଆଇଦେମି। ତ ଫ୍ରେଣ୍ଡସ୍, ଆଜିରର୍ ଭିଡିଓଟା କେନୁ ଦେଖୁଛନ୍ ଆପଣମାନେ, ଆଉ ଭିଡିଓ କେନ୍ତା ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଭିଡିଓରେ ଯେନ୍ ମାନେ ନୂଆ ଅଛନ୍, ସେମାନେ ବି ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ କେ ଦବେଇ ଦେବେ, ଯାହା ଦ୍ୱାରା କି ମୁଇଁ ଯେନ୍ଟା ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନକର୍ ନିକେ ପହଞ୍ଚିବା ଆଉ ଆପଣମାନେ ପହେଲା ଦେଖିପାରବେ ସେଟା। ତ ଇନୁ ଦେଖୁନ୍, ଏତ୍କି ବତରେ ମୁଇଁ ଇଟା ରଖ୍ଲି। ତ ଆଜିରର୍ ଖାନା ପିନା ଇଟା ରାତିରର୍ ଦେଖୁନ୍, ପରାଠା ଆଉ ଚଟନି ବାଟିଥିଲି, ନେଇଗଲି, ପିଆଜ୍ ଆଉ ଇଟା ମିଲ୍ ମେକର୍। ତ ଫେର୍ ଦେଖା ହେମା ନେକ୍ସଟ ଭିଡିଓରେ, ରଖୁ।